ଆମେ ଅଛୁଁ ଏବେ, ଯେନ୍ଟା ଭେଲ୍‌ର ଅଫିସ ବନେଇଛେ, ଇ ଜାଗାରେ ବନ୍ଧବାହାଲ ପାଖେ। ତ ଆଜିରକା ଯେନ୍ ଖବର କାଗଜରେ ବାହାରିଛେ ଯେ ଭେଲ୍‌ର ଯେନ୍ ଜନଶୁଣାନୀଟା ସ୍ଥଗିତ କରାଯାଇଛେ, କିନ୍ତୁ ମାସେ 2 ମାସ ପରେ ଫେର୍ ଚାଲୁ କରବା। କିନ୍ତୁ ଯେହେତୁ ଆମେ ମାନେ ଡିଟେଲ ଆଉ ବି କିଛି ତଥ୍ୟ ମାନେ ବାହାର କରୁଥିଲୁ ଯେ ପଶ୍ଚିମ ଓଡ଼ିଶା ଲୋକ୍ ଟୋଟାଲ ବର୍ବାଦ ହେଇଯିବେ। ଆଜ୍ ଯଦି ପଶ୍ଚିମ ଓଡ଼ିଶାର ନେତା ମନ୍ତ୍ରୀ କି ବିଜେପିର ସରକାର ଡବଲ ଇଞ୍ଜିନ ଯଦି ଆଜ୍ ଯଦି ଇ କମ୍ପାନୀକେ ଯଦି ଆଜ୍ ଇନୁ ଆନଲା ବେଲେ ସାରା ପଶ୍ଚିମ ଓଡ଼ିଶାରେ ଗୁଟେ ବି ଭୋଟ ନି ଦିଅନ୍ ବିଜେପିକେ। ଯଦି ଯେନ୍ ମାନେ ଅନ୍ଧ ଭକ୍ତ ସେମାନେ ଦେବେ, କିନ୍ତୁ ଯେନ୍ ମାନେ ଅଗର ମାଟିର୍ ପ୍ରତି ଦରଦ ଅଛେ, ସେମାନେ ବିଜେପିକେ ଗୁଟେ ବି ଭୋଟ ନି ଦିଅନ୍। କାଁ କରି କମ୍ପାନୀକେ ଟୋଟାଲି ବହୁତ ରାଜ୍ୟରେ ଖେଦା ଯାଇଛେ। ଯେନ୍ଟା ଆମେ ଭିତରିଆ ସାରି ଆମର ତଥ୍ୟ ଆମର ପାଖେ ଆଇଛେ, ସେ ତଥ୍ୟଟା ବହୁତ ଜାଗାରେ ତାମାନେ ଇ କମ୍ପାନୀକେ ବସେଇ ନି ଦେଲେ, ଖେଦଲେ। ଯଦି ଆଜ୍ ଯଦି ଆମେ ପଶ୍ଚିମ ଓଡ଼ିଶାର ଲୋକ୍ ଯଦି ଆଜ୍ ଯଦି କମ୍ପାନୀକେ ଇନ ବସାଲା ବେଲେ ଇ ଏରିଆ ତ ଜହର ହେବା ହେବା, ଯଦି ବି କୌଣସି ବିପଦ ଘଟଲା ବେଲେ କାଲି ଯେନ୍ତା ଆମେ ଭିଡିଓ ମାଧ୍ୟମରେ ଜଣେଇଥିଲୁ, ଯେନ୍ଟା ଟୋଟାଲି କମ୍ପାନୀ ବି ଛୋଟିଆ ମୋଟିଆ କମ୍ପାନୀ ନୁହେଁ। ପବ୍ଲିକ ସେକ୍ଟରରେ ତିନିଟା, ମାନେ ପବ୍ଲିକ ସେକ୍ଟରରେ ତିନ୍ ପ୍ରକାର କ୍ୟାଟେଗୋରୀ ରହେସି। ଯେନ୍ଟା ଫାର୍ଷ୍ଟ କ୍ୟାଟେଗୋରୀ ଅଛେ ମହାରତ୍ନ, 2 ନମ୍ବରରେ ନବରତ୍ନ ଆଉ 3 ନମ୍ବରରେ ମିନି ରତ୍ନ। ତ ଟୋଟାଲି ଏ କ୍ୟାଟେଗୋରୀ ଯେନ୍ଟା ମହାରତ୍ନରେ ଆଉଛେ, ସେଟା ହଉଛେ ଟୋଟାଲ ଇଟା ଯେନ୍ ବଡ଼ ବଡ଼ ମାନେ କମ୍ପାନୀ ମାନେ ଅଛନ୍, ସେଟା ହଉଛେ ଯେନ୍ତା CIL ଅଛେ, BPCL ଅଛେ, ତମର ଇ ଭେଲ୍ ଅଛେ, ତମର CIL ଅଛେ, ଜେଲ୍ ଅଛେ, ହଲ୍ ଅଛେ। ହଲ୍ ତ ଜାନିଥିବେ, ମାନେ ଯେହେତୁ ଆମର ଛୋଟ ଛୋଟ ମାନେ ହେଲିକପ୍ଟର ମାନେ ବି ବନଉଛେ, ବିଦେଶର ବହୁତ ଅଲଗା କମ୍ପାନୀ ମାନଙ୍କର ସାଙ୍ଗେ ମିଶିକରି। ତ ଏନ୍ତା ଟୋଟାଲ NTPC ନୁ ଧରିକରି ଟୋଟାଲ ଇଣ୍ଡିଆନ ଅଏଲର ଏନ୍ତା କେତେଟା ଅଛେ। ତ ଟୋଟାଲ ବହୁତ ଏନ୍ତା କମ୍ପାନୀ ଇଟା ଏ କ୍ୟାଟେଗୋରୀରେ ଆଏସି, ଯେନ୍ଟା ଇଟା ଏ କ୍ୟାଟେଗୋରୀରେ ହିସାବରେ ଆମେ ତ ମାନେ ମହାରତ୍ନ ହିସାବରେ, ମହାରତ୍ନରେ ଇଏ ଯାଉଛେ ତାମାନେ। ତ କହେବାର କଥା, ଇ କମ୍ପାନୀ ମାନେ ବହୁତ ବଡ଼ ଇଟା ଦେଖିକରି ତମେ ଆର ଟିକେ ଇଆଡ଼େ ପଲେଇ ତ, ଯେ ମହାରତ୍ନ ଇ ହିସାବରେ ଇଏ ଯେନ୍ କମ୍ପାନୀ ମାନେ ମାନେ ବଡ଼ କ୍ୟାଟେଗୋରୀରେ ରହୁଛନ୍, ଇ କମ୍ପାନୀ ମାନେ ବହୁତ ବଡ଼ ବଡ଼ କିଆ ହାତ ରହେସି। ଏବେ ବିଜେପି ସରକାର ଇଟାକେ ଆନିକରି ଆଇଛେ। ଯଦି ଇ ଏରିଆର ଆମ ପାଖେ ବହୁତ ଲୋକ ସମର୍ଥନ ଜଣେଇଛନ୍, ଆମେ ଜାନିଛୁଁ ଯେ କାଲ୍ ବିଜେପି ଯଦି କାଲ୍ ମୁଇଁ ମୋର୍ ଉପରେ ତ ବେଶୀ ଟାର୍ଗେଟ କରୁଛନ୍, ଯେହେତୁ କେଶବ ଭାଇ, ମୁଇଁ ମୋର୍ ଯେହେତୁ ମଝି କିଛି ଦିନ ଭିତରେ ଘଟଣା ମାନେ ଘଟି ସାରିଲାନ, ତମେ ଜାନିଛ, ମୁଇଁ କହିଦେଲି, କେବେ ମୁଇଁ ବୋଲି ନି କହେ, ମତେ ସେ ସବୁ ଜିନିଷ ମୋର୍ ଦ୍ୱାରା ନି ହୁଏ, କିନ୍ତୁ ଯେହେତୁ ମତେ ଟାର୍ଗେଟ କରାଯାଉଛେ, ଜୀବନ ବି ଯଦି ମତେ ନେଇ ବି ଯିବା ବିଜେପି ସରକାର ବେଲେ ବି ମୁଇଁ ପଛକେ ନି ଘୁଚେ। ଇ ଲଢ଼େଇ ଆଗକେ ଆମେ ନେଇକରି ଯିମୁ। ଆମର ଇ ଅଞ୍ଚଳର ଯୁବପିଢ଼ିକେ ଆମେ ଆଗକେ, ବହୁତଟେ ଆମର ପାଖେ ସମର୍ଥନ ଅଛେ। ଆଉ ଇ କମ୍ପାନୀକେ ଇ ଏରିଆରୁ ଆମକୁ ଖେଦବାରକେ ପଡ଼ବା। ଯଦି ଆଜ୍ ପଶ୍ଚିମ ଓଡ଼ିଶାରେ ଯଦି କମ୍ପାନୀ ବସିଗଲା, ଯଦି କୌଣସି କାଲ ଆତଙ୍କବାଦୀ ହମଲା ହେଲା କି ଆଉ ବି ଯଦି କୌଣସି ହେଲା ଡିପୁକେ ବେଲେ ବି ବିପଦ ଅଛେ। ତ ସେଥିର୍ ଲାଗି ଆମେ ଇ କମ୍ପାନୀକେ ଯେତେ ଜଲ୍ଦି ପାରମା ସେତେ ଜଲ୍ଦି ଏବେ ଲଢ଼େଇ କରିକରି ଆଗକେ ଖେଦବାରକେ ପଡ଼ବା। ଆଉ ପଶ୍ଚିମ ଓଡ଼ିଶାରେ ବିଜେପି ସରକାରକେ ଆମେ ନିବେଦନ କରୁଛୁଁ, ଯଦି ଅସ୍ତିତ୍ୱ ହରାବାର ଅଛେ ବେଲେ ଇ କମ୍ପାନୀକେ ପ୍ରଶ୍ରୟ ଦେବେ। ଆଉ ଯଦି ଅସ୍ତିତ୍ୱ ମା ମାଟିର୍ ପ୍ରତି ଯଦି ଦରଦ ଅଛେ, ଚାହେ ନେତା ମନ୍ତ୍ରୀ ଯାହା ବି ଅଛନ୍ ବିଜେପିର, ସମସ୍ତଙ୍କୁ ଆମେ ଅନୁରୋଧ କରୁଛୁଁ ଯେ ସମସ୍ତେ ମିଳିମିଶି କରି ମା ମାଟିକେ ରକ୍ଷା କରୁନ୍। ଆପଣ ଯେନ୍ କମ୍ପାନୀ ମାନେ ହେଲେ ଜାଣା ଜୁଲୁମ କଲେ ଆମେ ହେତେ ବି ବିରୋଧାଭାସ ନି ଦେଖେଇ, କିନ୍ତୁ ଇ କମ୍ପାନୀ ଯେହେତୁ ବହୁତ ଡେଞ୍ଜର ହେ, ସମସ୍ତେ ପଢ଼ି ସାରିଛନ୍, ସମସ୍ତେ ଜାନି ସାରିଛନ୍ ଇ ବିଷୟରେ, ସମସ୍ତେ ୟୁଟ୍ୟୁବରେ ଦେଖୁଛନ୍ ଯେ ଏମୋନିଆ ନାଇଟ୍ରେଟ୍ ପ୍ଲାଣ୍ଟ କେତେ ବିପଦ ହେ। ସେ ସବୁ ସମସ୍ତେ ତଥ୍ୟ ଗୁଗଲ ମାଧ୍ୟମରେ, ୟୁଟ୍ୟୁବ ମାଧ୍ୟମରେ, ଏଆଇ ମାଧ୍ୟମରେ କି ସାଇନ୍ସ ମାଧ୍ୟମରେ ପଢ଼ୁନ୍, ଜାନି ପାରବେ କେତେ ବିପଦ ହେ। ଆଉ ସେଥିର୍ ଲାଗି କେଶବ ଭାଇ, ତମେ ଦୁଇ ପଦ କୁହ, ମୁଇଁ ତ ବେଶୀ କହିଦେଲି ନ। ତମେ କାଣା, ଆଗକେ କାଣା କର୍ମା ଆମେ? ଆଗକେ ଆମେ କାଣା କର୍ମା, ଅଞ୍ଚଳର ଯୁବପିଢ଼ିକେ ଆମର ଇଟା କହେମା କି ସେମାନେ ଜାଗୃତ ହେବାର୍ ଲାଗି ପଡ଼ବା। ଆଉ କେନ୍ତା କରି କମ୍ପାନୀ ଇନ ନି ବସବା, ତାର୍ ଚେଷ୍ଟା କର୍ମା ଆମେ ସମସ୍ତେ। ଯଦି ଆଜ୍ କମ୍ପାନୀ ବସଲା ବେଲେ ଅଞ୍ଚଳ ଲାଗି କେତେ ଖରାପ ପରିସ୍ଥିତି ସୃଷ୍ଟି କରବା, ଆପଣମାନେ ତ ସମସ୍ତେ ଜାନିଛନ୍। ଆଉ ସେଥିର୍ଲାଗି ବୋଲିକିରି ସମସ୍ତଙ୍କୁ ଅନୁରୋଧ ଆଏ କି ଆଗାମୀ ଯେନ୍ ଅଛେ ତାର୍ ଜନଶୁଣାଣୀରେ ସମସ୍ତେ ଯୋଗଦାନ କରବେ, ଆଉ ସେ ଜନଶୁଣାଣୀରେ ଆପଣମାନଙ୍କର ଜୋରଦାର ବିରୋଧ। ଜୋରଦାର ବିରୋଧ କରବେ ବୋଲିକିରି ମୁଇଁ ଆଶା କରୁଛେଁ। ଆପଣମାନେ ସମସ୍ତେ ଆସୁନ୍, ଆଉ ଆମେ ବିରୋଧ କର୍ମା, ଆଉ ତାପରେ ଇଦୁ ଗୁଟେ ପଏଣ୍ଟ ମୁଇଁ ଦେଉଛେଁ ଯେ ବ୍ୟସ୍ତ ବହୁଳ ଜାଗାରେ ଇ କମ୍ପାନୀ କିନ୍ ହିସାବରେ, ମାନେ ଯଦି ଶିକ୍ଷିତ ଲୋକନ୍ କିନ୍ ହିସାବରେ ଇ କମ୍ପାନୀକେ ଏପ୍ରୁଭାଲ ଦଉଛନ୍। ପାଖେ ଯଦି ଆମେ ଦେଖମା, ଟୋଟାଲ ମାନେ ମାଇନ୍ସ ଅଛେ, ମାଇନ୍ସ ସାଙ୍ଗେ ଗ୍ଲୋବାଲ ଅଛେ, ଗ୍ଲୋବାଲ ସାଙ୍ଗେ ଇଆଡ଼େ EMCL ଅଛେ, ସିଆଡ଼େ OPGC ଅଛେ, ତାର ସିଆଡ଼େ JSW ଅଛେ, ତାର ଇଆଡ଼େ ଫେର କୋଲ ୱାସରି ମାନେ ଅଛେ, ତାପରେ ତମର ଅନେକ କମ୍ପାନୀ ଅଛେ କି ନିନ? ଟାଉନସିପ୍ ବି ପାଖେ ଅଛେ, ମାର୍କେଟ, ମାନେ ଜନବସତି ଏରିଆ। ଟାଉନସିପ୍ ବି ଭରିଛେ। ତାପରେ ଯେ OPGC ର ଥର୍ମାଲ ପାୱାର ପ୍ଲାଣ୍ଟର ଚାରଟା ୟୁନିଟ୍ ଅଛେ, ଏବେ ଦୁଇଟା ୟୁନିଟ୍ ଫେର ବଢ଼ାମି ବୋଲୁଛେ। ଫେର ଇଆଡ଼େ JSW ଦୁଇଟା ୟୁନିଟ୍ ଅଛେ, ଆଉ ଦୁଇଟା ବଢ଼ାମି ବୋଲୁଛେ। ତାପରେ ଇଆଡ଼େ ପାଖେ ଯଦି ରେଡିୟସ୍ ହିସାବର ଯଦି ଆମେ ଦେଖମା, ଟୋଟାଲ ତାମାନେ ରେଡିୟସ୍ ହିସାବରେ ଟୋଟାଲ ବେଦାନ୍ତ, ଭୂଷଣ, ଆଦିତ୍ୟ ବିର୍ଲା, ତମର ଅନେକ କମ୍ପାନୀ ଅଛେ କି ନିନ? କମ୍ପାନୀ ତ ବହୁତ ଅଛେ। କମ୍ପାନୀ ବହୁତ ଭରିଛେ। ତ ସେ ହିସାବରେ ଯଦି ରେଡିୟସ୍ ଯେନ TRL ଫେର ଅଛେ, ଅଛେ କି ନିନ? ତ ଅନେକ କମ୍ପାନୀ ଏରିଆରେ ଅଛେ। ତ ସେ ସବୁ ଦୃଷ୍ଟିରେ ରଖିକରି ମାନେ ବ୍ୟସ୍ତ ବହୁଳ ଜାଗାରେ ଇ କମ୍ପାନୀ ଗୁଟେକେ ଆନିକରି ଆଏବାର ତାର କାରଣ ହଉଛେ ଯେ ଇନ କୋଇଲା ପାଖେ ମିଲବା, ପାଏନ୍ ପାଖେ ମିଲବା, ଲୋକ୍ ମରୁନ୍, ଜିଉନ୍, ହଜୁନ୍, ବେମାର ପଡୁ, କିଛି ମତଲବ ତାହାକୁ ନିନ। କଥା ହଉଛେ ସେଇଟା। ତ ଏବେର ଜେନେରେସନର ଲୋକ୍ ଯଦି ଜାଗୃତ ନି ହେଲେ, ଯଦି ସଚେତନ ନି ହେଲେ, ଯଦି ଲଢ଼େଇ ନି କଲେ, ଯେନ୍ତା କାଲକା ବନ୍ଧବାହାଲେ ପ୍ରୋଗ୍ରାମଟେ ହେଲା ଯେ କହୁଥିଲେ ଯେ ଟୋଟାଲ ମାନେ ଫିଲ୍ଡ ଭରେ ପୁରା ଖାଲି ମଦ ପିଉଛନ୍ ପିଲାମାନେ, ଇଟା ତ ପୁରା। ସେଟା ଯଦି ସେ ଜେନେରେସନ ଯଦି ଇ ସବୁ ଜିନିଷକେ ନି ଜାନବେ, ଇ ସବୁ ଜିନିଷ ଲାଗି ଲଢ଼େଇ ନି କରବେ, ଆଗାମୀ ଦିନରେ ଇ ଅଞ୍ଚଳଟା କେତେ ତବାହ ହେବା, କେତେ ବର୍ବାଦ ହେବା, ଭାବି ପାରୁଛନ୍? ତ ଆଶା କରୁଛୁ ଯେ ପିଲାମାନେ, ଯୁବପିଢ଼ି ଆସୁନ୍ ଆଗକେ, ମହିଳାମାନେ ଆସୁନ୍ ଆଗକେ, ଅଞ୍ଚଳରେ ଲଢ଼େଇ କରୁନ୍, ଏନ୍ତା କମ୍ପାନୀକେ ଇ ଏରିଆରୁ ଆମେ ଖେଦୁଁ। ଯଦି ନି ଖେଦମା, ଆଗାମୀ ପିଢ଼ି ବହୁତ ବହୁତ ବର୍ବାଦ ହେଇଯିବା। ହେଲା।